ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ହି ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଇଟା ହଉଛେ ମଙ୍ଗଳବାର ଦିନ ଆଉ ତାରିଖ ହଉଛେ ଇଟା 4 ତାରିଖ। ଆଉ ସକାଲୁ ସକାଲୁ ଇଟା 5:30 ହେଇଗଲାନ, 5:30 ୟା ଫିର୍ 5 ବଜୁଥିବା, ମୁଇଁ ଘଡ଼ି ନୁହେଁ ଦେଖେଁ। ତ ଇଟା ମୁଇଁ ସକାଲୁ ଉଠିକିରି କିନି ମୁଇଁ ରିପୋର୍ଟ, ଶାଢ଼ୀ ବହରଉଛେଁ, କାଁଜେ ବେଲେ ଆଜକା ଆମେ ଯାଉଛୁଁ ବରଗଡ଼। ଆଉ ବରଗଡ଼ ଇଥିର୍ ଲାଗି ଯାଉଛୁଁ ଯେ କିନି ଆମର୍ ଯେନ୍ ଚେକଅପ୍ ଲାଗି ମୁଇଁ କହିଥିଲି ଆପଣମାନଙ୍କୁ କି ଗାଇନିକ୍ ପ୍ରୋବ୍ଲେମ୍ ଲାଗି ଆମେ ବରଗଡ଼ ଯିବାର୍ ଅଛି ବୋଲି, ତ ଆମେ କିଶୋରୀ ନର୍ସିଂ ହୋମ୍ ଯିମୁ। ତ ସେଥିର୍ଲାଗି ଇଟା ବାହାରୁଛୁଁ। ତ ମୁଇଁ ସବୁ ବହରେ ବୁହରା ଦେମି, ତାପରେ ଘରର୍ କାମ୍ କବାର୍ କରିଦେମି ସବୁ। ତାପରେ ମା ଲାଗି ଫିର୍ ଖାନା ବନେଇଦେମି ଦିନ ଭର୍ ଲାଗି, ଯେନ୍ତା କି ସକାଲେ ବି ଖାଏବେ, ରାତି ବି ଖାଏବେ। ତ ସବୁ କରି କୁରାକିରି ତାହେର ଯିମି। ଖୁରିଗିନା ବି କାଏଲ୍ ରାତି ନାଇଁ ମାଞ୍ଜି, ମହାରାଜ ଲେଟ୍ରେ କାଏଲ୍କା ଖାଏଲେ ତ ବେଲେ ହେଥିର୍ଲାଗି ଖୁରିଗିନା ସବୁ ପଡ଼ିଛେ। ତ ସବୁ ବହରେ ବୁହରା ଦେଲି ରିପୋର୍ଟ ମାନେ, ପୁରୁନା ପୁରୁନା ରିପୋର୍ଟ ଯାହା ଥିଲା ଆମର୍। ତ ଦେଖୁନ୍, ଅନ୍ଧ୍ରିଆ ଅନ୍ଧ୍ରିଆ ଅଛି ନ। ଆଉ ଆଜକାଲ୍ ଜାଡ଼ ମାସେ 5:30, 5 ବଜିଥିଲେ ବି ବହୁତଟେ ଅନ୍ଧାର ଥିସି ନ, ଆଉ ଝାଙ୍କେ ଶୁଇବ ଯେନ୍ତା ହେତ୍କିରି ଅନ୍ଧାର ଥିସି। ତ ଇଟା ମୁଇଁ ଖୁରିଗିନା ସବୁକେ ଥିର୍ ପାଏନ୍ ଯେନ୍ ଅଛେ ସବୁକେ ଗୁଟେ ବାଲ୍ଟି ଥି ରଖିକିରି ଆଉ ବାକି ଖୁରିଗିନାକେ ସବୁ ଜୁଗରେଇକିରି ମାଞ୍ଜି ଆନମି। ତ ବସ୍ ଇ ସବୁ କାମ୍ ଆଜକା ହେବା। ଆଜକା ଆମେ ବରଗଡ଼ ଯିମୁ, ତ ସେ ଜିନିଷ୍ ମାନେ ବି ଆପଣମାନଙ୍କୁ ଦେଖାମି। ଆଉ କାଣା ହେଲା ଚେକଅପ୍ ଥି, କାଏଁ ରିପୋର୍ଟ ବାହାରଲା, ସେ ସବୁ ବି ଦେଖାମି। ବାକି ଇ ଭିଡିଓ ଥି ଦେଖାମି କି ନି କହି ନା ପାରେ, କାଁଜେ ବେଲେ ଭିଡିଓଟା ଯଦି ଲମ୍ବା ହେଇଯିବା ବେଲେ ନେକ୍ସଟ ଭିଡିଓରେ ଦେଖାମି। ତ ଦେଖୁନ୍, ଇଟା ମୁଇଁ ଖୁରିଗିନା ସବୁକେ ନେଇକିରି ଯାଉଛେଁ ବାରି ଆଡ଼କେ ମାଞ୍ଜବାର୍ ଲାଗି। ଆଉ ମାଞ୍ଜି ଧୁଇକିରି ତାହେର ମୁଇଁ ରନ୍ଧା ବଢ଼ା କରବି, ତାହେର ଯାଇକିରି ଗାଧମି। ଆଜକା ଜଲ୍ଦି କରିଦେମି, ତାହେର ଗାଧମି। ଆମେ ଯିମୁ ବାଇକ୍ରେ, ବାଇକ୍ରେ ନାଇଁ ତ ସ୍କୁଟିରେ। ତ ଆମର୍ ବାଇକ୍ ତ ଅଛି, ବାକି ନା ଆମର୍ ବାଇକ୍ର କାଗଜ ପତର୍ ନାଇଁନ, ତ ସେଥିର୍ଲାଗି ଆମେ ନାଇଁ ଯାଉଁ। ତ ଦେଖୁନ୍, ଇଟା ଆମେ ଖୁରିଗିନାକେ ଗଦେଇ ନେଲି, ଆଉ ତାହେର ଇଟା ଆମେ ଖୁଇଲ୍କେ ବନ୍ଧେଇ ଦଉଛେଁ। ଆଉ ଆମର୍ ଖୁଇଲ୍ ପହେଲାରୁ ହିଁ ବନ୍ଧାବାର୍କେ ପଡ଼୍ସି, କାଁଜେ ବେଲେ ଟିକେ ଉକିଆ ହେଇଗଲେ ଲୋକ୍ ବାକ୍ ଥିସନ୍ ଆଉ ଭିଡିଓ କରି ନାଇଁ ହୁଏ, ହେଥିର୍ଲାଗି ଟିକେ ବଡ଼େ ପୁରୁ ମୁଇଁ ଖୁଇଲ୍କେ ବନ୍ଧେଇ ବୁନ୍ଧା ଦେସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଆମେ ରେଡି ହେଇଯାଇଛେଁ ମୁଇଁ। ଆଉ କାହିଁ ଯିବାର୍ ଲାଗି କହ ତ, ଡାକ୍ତରଖାନା ଯିବାର୍ ଲାଗି। ଆପଣମାନେ ତ ଥମ୍ବନେଲ୍ ଦେଖିକିରି ଜାନି ପକେଇଥିବେ କି ଆମେ ଡାକ୍ତରଖାନା ଯାଉଛୁଁ। ଆଉ ଡାକ୍ତର ନିକି ଇଥିର୍ ଲାଗି ଯାଉଛୁଁ ଯେ କିନି ଆମର୍ ଗାଇନିକ୍ ପ୍ରୋବ୍ଲେମ୍ ଯେନ୍ ମୁଇଁ ଆପଣମାନଙ୍କୁ କହିଥିଲି, ଆମେ ଯିମୁ ଯିମୁ ବୋଲିକରି। ଆଉ ଆମେ ଯାଉଛୁଁ କିଶୋରୀ ନର୍ସିଂ ହୋମ୍, ଯେନ୍ଟା କି ବରଗଡ଼ର। ତ ଆଗରୁ ମୁଇଁ ଇଥିର୍ ଲାଗି ନାଇଁ ବତେଇ ଯେ କିନି, ମାନେ କି ଆମକୁ ନିଜକେ ବି ଟାଇମ୍ ନା ମିଲେ ସେନ କାହାରି ସାଙ୍ଗେ ଭେଟ୍ ପଡ଼ବାର୍ ଲାଗି, ତ ସେଥିର୍ ଲାଗି ମୁଇଁ କାହାକେ ନା ବତେଇ କି ମୁଇଁ ଯାଉଛେଁ କହିକିରି। ଆଉ ଇ ଭିଡିଓଟା ତ ପଛେ ହିଁ ଯିବା ଆପଣମାନଙ୍କର ନିକି, କାଏଁ ବେଲେ ଆମେ ସେନୁ ଆସି ସାରିଥିମୁ, ତାପରେ ଯାଇକିରି ଯିବା। ତ ଦେଖୁଁ, ଭଗବାନ କରୁନ୍ ସବୁ ଠିକ୍ ହେଇଯାଉ, ଆଉ ଯେନ୍ଥିର୍ ଲାଗି ଆମେ ଯାଉଛୁଁ ସେ ଜିନିଷଟା ବି ସକ୍ସେସ୍ ହେଇଯାଉ। ଆପଣମାନଙ୍କର ଆଶୀର୍ବାଦ ଥାଉ ସବୁବେଲେ। ଆପଣମାନେ ବି ଟିକେ ପ୍ରାର୍ଥନା କରବେ ଭଗବାନ ନେ କି ଯେନ୍ଥିର୍ ଲାଗି ଆମେ ଯାଉଛୁଁ, ବହୁତ ଥର ଯାଇଛୁଁ ହେନ୍ତା ଦେଖାବାର୍ ଲାଗି, ତ ବାକି ଇ ଥର ଯେନ୍ ଯାଉଛୁଁ, ଇ ଥର ପୁରା କଣ୍ଟିନ୍ୟୁ ଆମେ ଦେଖେଇ ପାରମୁ। ଆଉ ସେ ଟାଇମ୍ ଥି ପଇସାର ଅଭାବ ଲାଗି ଆମେ କଣ୍ଟିନ୍ୟୁ କରି ନା ପାରୁଥାଇ, ବାକି ଇ ଥର ଭାବିଛୁଁ ଆପଣମାନଙ୍କର ସପୋର୍ଟ ଆଉ ଆଶୀର୍ବାଦ ଥିଲେ ସିଓର ଆମେ କଣ୍ଟିନ୍ୟୁ ଦେଖେଇ ପାରମୁ। ତ ଆପଣମାନେ ଟିକେ ପ୍ରେ କରବେ ମୋର୍ ଲାଗି କି ଚାଲ ଇ ଥର ସକ୍ସେସ୍ ହେଇଯାଉ। ଆଉ ମୋର୍ ଲେଖି ଯେତ୍କି ଲୋକ୍ ବି ଅଛନ୍, ସବଙ୍କରଟା ଭଗବାନ ସକ୍ସେସ୍ କରୁ। ତ ଚାଲ ଫିର୍ ମୁଇଁ ଯାଏସି, ଆଉ ମୁଇଁ ନାସ୍ତା ପତର କିଛି ନା କରବାର୍। ମତେ ଲାଗ୍ସି ମୁଇଁ ଡାକ୍ତରଖାନା ଯେବେ ବି ଯିସି ନା, ମୁଇଁ ଖାଲି ପେଟେ ଯିସି, କାଏଁ ମତେ ଲାଗ୍ସି କି ଭାଏଲ୍ ସେନ ଖାଲି ପେଟେ କିଛି ଗୁଟେ ଚେକଅପ୍ ହେବା, ଆଏ କି ନି, କହି ନା ହୁଏ ସେଟା ଡକ୍ଟର କାଣା କହେବେ ଏଟା। ସବୁ ରିପୋର୍ଟ ଫିପୋର୍ଟ ସବୁ ଭେଣ୍ଟିରେ ଭରି ଦେଇଛେଁ। ଆଉ ଆମେ ଯାଉଛୁଁ, ବାଇକ୍ରେ ଯିମୁ, ବାଇକ୍ରେ ନି, ସ୍କୁଟିରେ ଯିମୁ। ଆଉ ବାଇକ୍, ଆମର୍ ବାଇକ୍ ଅଛେ, ଲେକିନ୍ ନା ଆମର୍ ବାଇକ୍ର କାଗଜ ପତର ନାଇନ, ତ ସେଥିଲାଗି ଆମେ କାଗଜ ପତର ନେଇକରି ନାଇଁ ଯିବା। ତ ଚାଲ ଫିର୍ ଯିମା, ଆଉ ଆପଣମାନଙ୍କୁ ଦେଖାମି, ଆଉ କହେମି ବି କାଏଁଟା ରିପୋର୍ଟ ଥି କାଣା ଆସଲା, କାଣା ନାଇଁ, ସବୁ ବତାମି ମୁଇଁ ଆପଣମାନଙ୍କୁ। ତ କଣ୍ଟିନ୍ୟୁ ଭିଡିଓକେ ଦେଖୁନ୍। ଆଉ ଭିଡିଓଟା ଆମର ଯଦି ଆଜିର ଭିଡିଓଟା ଭଲ୍ ଲାଗ୍ବା ବୋଲେ ଲାଇକ୍ କରବାଟା ନା ଭୁଲବେ। ଆଉ ଆଜକା ମୁଇଁ ନୂଆ ଶାଢ଼ୀରେ ବି ପିନ୍ଧଛେଁ, ଯେନ୍ଟା କି ବ୍ଲାଉଜ ପିସ୍ ନାଇନ, ବ୍ଲାଉଜ ପିସ୍ ଅଛି, ବାକି ବ୍ଲାଉଜ ମୁଇଁ ନାଇଁ ସିଲେଇଥାଇ, ତ ମୁଇଁ ବ୍ଲାକ୍ କଲରର ବ୍ଲାଉଜ ପିନ୍ଧଛେଁ। ବହୁତ ଲୋକ୍ କହେସନ୍ କି ଦିଦି, ତୁମେ ଖାଲି ଅଲଗା ଅଲଗା ବ୍ଲାଉଜ ପିନ୍ଧସ, ଭଲ୍ ନା ଲାଗେ, ମ୍ୟାଚିଂଟା ପିନ୍ଧବ। ତ କାଁ କରବ, ମୋରଟା କିନି ମ୍ୟାଚିଂଟା ନିହେ ସିଲାଏ, ତ ହେଥିଲାଗି ମୁଇଁ ଇଟା ମାନେ ପିନ୍ଧଦେସି। ତ ଚାଲ ଫିର୍ ଯାଏସି ମୁଇଁ, ତାପରେ କଥା ହେମା। ଆଉ ଇହାଦେ ଇଟା ମୁଇଁ କିନି ଅଛୁଁ ଆମେ ଅମାଭନା ଜଙ୍ଗଲ ନ। ଦେଖୁନ୍, ଇଟା ଅମାଭନା ରୋଡ ଏ। ଅମାଭନା ତକ୍ ପଲେଇ ଆସ୍ଲୁନ। ଆଉ ଇତାର୍ ପରେ ଆମେ ବରଗଡ଼ ସିଧା ଯିମୁ। ଆଏଲା ବେଲ୍କେ ଏକା ଆମେ ଘରକେ ନା ଆସୁଁ, କେନ୍ସିନ ଗୁଟେ ରହିଯିମୁ ଭାବୁଛୁଁ। କାଏଁଯେ ବେଲେ ଯଦି ଲେଟ୍ ହେଇଯିବା, ରାଏତ୍ ହେଇଯିବା ବେଲେ କିନି ଆସି ବି ନା ହୁଏ। ଆଉ ନାନୀ ଘର୍ ମାନେ ତ ଅଛି, ବରଗଡ଼େ ଅଛି, ଭଟଲିନ ଅଛି, ତ ସେନ ରହିଯିମା କହୁଛେଁ ମୁଇଁ ଇମାନଙ୍କୁ। ବାକି ମୁଇଁ ରହିଯିମା କହେସିଁ, ଇମାନଙ୍କର୍ ମନ୍ ନାଇଁ ଥାଏ କେନ୍ସିନ ବି ରହେବାର୍। ତାଙ୍କର୍ ନାନୀ ଘରନ ବି ହେଇଥାଉ କି ମୋର୍ ମା ଘରେ ବି ହେଇଥାଉ, କେନ୍ସିନ ତାଙ୍କର୍ ଇଚ୍ଛା ନାଇଁ। ସେ ଖାଲି ତାକର୍ ଘରେ ରହେବେ, ତାକର୍ ସରିଆନ, ଆଉ ବାକି ଜାଗା ତାଙ୍କୁ ବିଲକୁଲ ପସନ୍ଦ ନାଇଁ। ତ ଇଟା ଗେଟ୍ ଏ, ଦେଖୁନ୍, ଇନେ ଗେଟ୍ ନେ ଆମେ ଠିଆ ହେଇଛୁଁ, ଗାଡ଼ି ଯାଉଛେ। ଆଉ ଇଟା ମାସ୍କ ଫାସ୍କ ପିନ୍ଧିକିରି ସମସ୍ତେ। Rage on that beat, going crazy. ଆଉ ଇ ଭିଡିଓଟା ହଉଛେ ସେନୁ ବାହାରଲା ବେଲରଟା। ଆଉ ବାହାରିକିରି ଆମେ ଗୁଟେ ଖାଏବାର୍ ଜାଗା ନିକେ ଆସ୍ଲୁଁ। ଆଉ ସେ ହସ୍ପିଟାଲ ଭିତରକେ ଗଲୁଁ ବେଲକେ ମୁଇଁ ଆଉ ଆପଣମାନଙ୍କୁ କିଛି ବି ସେୟାର କରି ନାଇଁ ପାରି, କାଏଁଯେ ବେଲେ ବହୁତ ଲୋକ୍ ଥିସନ୍, ଆଉ ହେନ୍ତା ଜାଗାରେ ଟିକେ ଭିଡିଓ ବନାବାଟା ଟିକେ ମୁସ୍କିଲ୍ ହେସି। ତ ହେଥିଲାଗି କିନି ମୁଇଁ କିଛି ବି ଭିଡିଓ ନାଇଁ କରି। ତ ଆମକୁ ଇଟା ବାହାରିକିରି ଆମକୁ ଟାଇମ୍ ହେଇଗଲାନ, ଇଟା 3 ଆଡ଼କେ ହେଇଯାଇଥିବାନ। ଆଉ ଭୋକ୍ ଯେ କେତନିଟି ଲାଗୁଥିଲା ଭୋକ୍, କାଏଁଯେ ବେଲେ ସକାଲୁ ଆମେ ଦୁହି ଲୋକ୍ କିଛି ନି ଖାଉଁ। ତ ମହାରାଜ କହେଲେ, ଚାଲ ସିଧା ଭାତ୍ ଖାଏମା। ଆଉ ଏଖେନ୍ ଯାହାର୍ ଘର୍ ବି ଯିବ ନା ହେଲେ ହଇରାଣ କରବାର୍କେ ପଡ଼୍ସି ଲୋକକୁ, କାଏଁଯେ ବେଲେ ଆମେ ବିନ୍ ଖାଇକରି ଯିମୁ ବେଲେ ସେମାନେ ଫିର୍ ରାନ୍ଧବେ ବାଢ଼ବେ ବେଲେ କାଏଁଯେ କାହାକେ ହଇରାଣ କର୍ମା, ଚାଲ ଆମେ ନ ଖାଇ ପକଉଁ ଇନ, ଆଉ ଯିମା ଯେ ସିଧା ରାତି ବେଲର୍ଟା ପଛେ ଖାଏମା ସେନ ବୋଲି। ତ ଇଟା ଦେଖୁନ୍ ଆମର୍ ଖାନା, ଆଉ ପୁରା ଭେଜ୍‌ର ଥାଲି ଏଇଟା। ନନଭେଜ୍ ଖାଏମି କହୁଥିଲେ ମହାରାଜ, ହେଲେ ନାଇଁ ଥେଇ। ଇଟା ପୁରା ସେ ଭେଜିଟେରିଆନ୍ ହୋଟେଲ୍ ଏ। ତ ବସ୍ ଇନ ଖାଉଛୁଁ। ଆଉ ଖାଏଲା ବେଲେ ଭିଡିଓ କରବାର୍ ମୋର୍ ବିଲକୁଲ ବି ଇଚ୍ଛା ନାଇଁ ଥି, କାଏଁଯେ ବେଲେ ମତେ କିନି ଏନ୍ତା ଲୋକ୍ ଗହଳିରେ ମୁଇଁ ବିଲକୁଲ ବି ଭିଡିଓ କରବାର୍କେ ଭଲ୍ ନାଇଁ ଲାଗେ, ଲୋକ୍ ଦେଖୁଛନ୍ କେଁ ବାଗିର୍ ଲାଗ୍ସି। ତ ମହାରାଜ କହେଲେ, ଏନ୍ତା ଜାଗାନେ ଅଛ ଆଉ ତୁମେ ଲଜାବ ବେଲେ ହେବା କେଁ, ଆଉ କର କହେଲେ। ତ ବସ୍ ଇଟା କରୁଛୁଁ, ଆମେ ଖାଏଲୁଁ ଇଟା। ଆଉ ପନିର୍ ମସଲା ହେଇଥିଲା, ଚନା ମସଲା ପନିର୍ ହେଇଥିଲା, ଆଉ ପାପଡ଼, ଆଲୁ ଭଜା, ଇଟା ମାନେ ସବୁ ହେଇଥିଲା। ତ ଭଲ୍ ଲାଗଲା, ଭଲ୍। ଦେଖ, ଏନ୍ତା ଜିନିଷ୍ ମାନେ ଖାଏବ ହେଲେ ପଛେ ଟିକେ ହିତ୍ ଲାଗ୍ସି। ନନଭେଜ୍ ଖାଏବ ନା ବେଲେ ବିଲକୁଲ ବି ଭଲ୍ ନାଇଁ ଲାଗେ, ଖାଏଲା ବାଗିର୍ ବି ନାଇଁ ଲାଗେ। ଆଉ ଏନ୍ତା ବାହାର୍ ଜାଗାନ କିନି ନନଭେଜ୍ ଖାଏଲେ ମତେ କିନି ଟିକେ ଭଲ୍ସେ ମୁଇଁ ଖାଇ ନାଇଁ ପାରେ, ମାନେ ଟିକେ ଲାଜ୍ ଲାଜ୍ ଲାଗୁଥିସି। ତ ଦେଖୁନ୍, ଇଟା ଆମର୍ ଖାନା ଏ। ଆଉ ତାପରେ ଆମେ ଯିମୁ ମୋର୍ ଡେଢ଼ ଶାଶୁ ଘରକେ। ଆଉ ଇହାଦେ କିନି ଆମର୍ ଖାନା ପିନା ଇଟା ସରଲା। ଆମେ ଇହାଦେ ଯିମୁ ମୋର୍ ଡେଢ଼ ଶାଶୁ ଘର୍ କନକ ବିରା। ମହାରାଜକେ ଟିକେ ଦେଖୁନ୍। ଆଙ୍ଗ୍‌ଠି ଛାଣ୍ଟି ପକଉଛନ୍। ହେଲା। ହେଇଗଲା ହେତ୍କି ଆଙ୍ଗ୍‌ଠି ଚାପ। ଆଉ ଡକ୍ଟର ନେ ଦେଖାଲୁ, ଡକ୍ଟର କାଣା କହେଲେ ଯେ କିନି ମୁଇଁ ଘରକେ ଗଲେ ବତାମି। ଆଉ ଡକ୍ଟର ଯେନ୍ ଦେଖାଲୁ କିନି, ସେଟା କିନି କି ଡକ୍ଟର କହେଲେ କି ମାନେ ମେନ୍ସର 2 ନମ୍ବର ଦିନେ ଆସ୍ବ ବୋଲିକରି। ଆଉ ଇଟା ତ 7-8 ଦିନ ହେଇଗଲାନ, ମାନେ ପିରିୟଡ଼୍ସ ହେବାର୍, ତ ପିରିୟଡ଼୍ସ ଚାଲୁଥିବା ଆଉ ଆସ୍ବ 2 ନମ୍ବର ଦିନେ ବୋଲି ଡକ୍ଟର କହିଛନ୍। ତ ବାସ୍ ହେତ୍କି, ଆଉ କିଛି ବି ଚେକଅପ୍ ନାଇଁ କରି, ବାସ୍ ମୋର୍ ଅଲ୍ଟ୍ରାସାଉଣ୍ଡ ଖାଲି ହେଲା। ଆଉ ଯାହା ବି ଚେକଅପ୍ ହେବା ସବୁ କିନି ହେ ଟାଇମ୍‌ରେ ହେବା କହେଲେ, ଆଏବା ମାସେ ହେବା, ଯେତେବେଲେ କି ପିରିୟଡ଼୍ସର 2 ନମ୍ବର ଦିନ ହେଇଥିବା, ସେଇ ଟାଇମ୍‌ରେ ସବୁ କିଛି ହେବା। ହେବା ବୋଲିକରି କହିଛନ୍। ତ ହେଥିର୍ଲାଗି ଆମେ ଇଟା ଉଷୋ କଷା ଟିକେ ଲେଖି ଦେଇଥିଲେ, ତ ସେଟା ଟିକେ ଘିନିକରି ଆମେ ଇଟା ଫିର୍ ବାପସ୍ ଯାଉଛୁଁ। ଆଉ ଯିମୁ ଇଟା, ଆମେ ଯିମୁ କନେକବିରା ମୋର୍ ଡେଢ଼ଶାଶ୍ ଘର୍, ଆଉ ସେନ ରାତେ ରହିକିରି ଆରେ ଦିନେ ଫିର୍ ଆମର୍ ଘରକେ ଯିମୁ। ତ ମୁଇଁ ଦେଖାମି ଆପଣମାନଙ୍କୁ, ଚାଲୁନ୍ ମୋର୍ ସାଙ୍ଗେ ସାଙ୍ଗେ। ଇଟା ହଉଛେ ଭଟଲି, ଭଟଲିନୁ ଭିତରକେ ଢୁକମୁ ଇଟା, ଆଉ ତାପରେ ଯିମା। Rage on that beat, going crazy. ଆଉ ଇଟା ଦେଖୁନ୍, ଆମେ ଘରକେ ପଲେଇ ଆସିଥିଲୁ। ଆଉ ସନ୍ଧ୍ୟା ବେଲର୍ ଇଟା ଦାଦା ଆନ୍, ମୋର୍ ଡେଢ଼ଶାଶୁର ହଜବେଣ୍ଡ, ଯିଏ କି ପୂଜା କରୁଛନ୍। ଆଉ ତାଙ୍କୁ ତ ଆପଣମାନେ ନାଇଁ ଦେଖି, ସେ କିନି ନାଇଁ ଯାଇଥି ଇନକେ, କାହିଁକି କା ଆମର୍ ଦଶରା ମାସେ ନାଇଁ ଯାଇଥି। ତ ଇଟା ପୂଜା ପାଠ କରୁଛନ୍। ଆଉ ଇଟା ହଉଛେ ସକାଲର୍ ଟାଇମ୍। ଦେଖୁନ୍, ଆରେ ଦିନେ ସକାଲୁ। ତ ଇଟା ମୁଇଁ କିନି ଆପଣମାନଙ୍କୁ ଟିକେ ସକାଲୁ ଉଠିକିରି ତାଙ୍କର୍ ଉପରକେ ଯାଇକିରି ଆପଣମାନଙ୍କୁ ଟିକେ ଇଆଡ଼୍ ସିଆଡ଼୍ ଦେଖେଇ ଦେସି ବଏଲି। ଆଉ ବାର୍ ବାର୍ ଆମେ ତ ହେନ୍ତା ବି ନାଇଁ ଆସୁଁ। ଇଟା ମୁଇଁ କିନି କି ଜାନେ ମଝିତି ଘାଏ ଆସିଥିଲୁ, ବାକି ନା ଘାଏ ବି ନାଇଁ ରହି, ଗାଡ଼ିରେ ଆସ୍ଲୁ, ଟିକେ ବାଗି ରହେଲୁ ଆଉ ପଲେଇ ଗଲୁ। ତ ବହୁତ କମ୍ ଟାଇମ୍ ଆଏସୁଁ ଆମେ। ତ ହେଥିଲାଗି ମୁଇଁ ଭାବ୍ଲି ଏଖେନ୍ ଆଇଛେଁ ବେଲେ ଟିକେ ଦେଖେଇ ଦେସି। ଦେଖୁନ୍, ଇଟା ତାକର୍ ଇଟା ତଲ୍ ଏ। ଆଉ ଇଟା କିନି ଆମର୍ ଗାଁ ଲେଖେନ ଲାଗ୍ସି ମତେ, ଆମର୍ ଗାଁ ବି ଏନ୍ତା ଅଛି, ତ ଭଲ୍ ଲାଗ୍ସି ଗାଁ ଗଉଁଲିର ମାହୋଲଟା ଯେନ୍ ଥିସି। ତ ବହୁତ ଭଲ୍ ଲାଗଲା। ଆଉ ଇତାର୍ ପରେ ଆମେ ଘରକେ ଯିମୁ ଆମେ। ଆଉ ଇନ ଟିକେ ଆବାଜ୍ ହଉଛେ ବହୁତ୍ ଟେ, ଇଆଡ଼୍ ସିଆଡ଼୍ ଛୁଆ ପୁତା ମାନେ ସବୁ କିଲ୍ଲାଗା, ତ ହେଥିଲାଗି ଟିକେ ଇଗ୍ନୋର କରବେ। ଆଉ ଇଟା ଦେଖୁନ୍, ପୁଡ଼ି କାକରା ବନାଲା ହେଇଛେ। ଇଟା ରାତିର୍ ଭିଡିଓ ଥିଲା, ଯେନ୍ଟା କି ମୁଇଁ ଆପଣମାନକର୍ ସାଙ୍ଗେ ଇହାଦେ ସେୟାର କରୁଛେଁ। ତ ପାସରି ଦେଇଥିଲି ଦେବାର୍ ଲାଗି, ତ ମୁଇଁ ଇହାଦେ ଆଖ୍ରି ଥି ଦେଇ ଦେଇଛେଁ। ଆଉ ଇଟା ଦାଦା ସକାଲୁ ଉଠିକିରି ଫିର୍ ସେ ପୂଜା କରୁଥିଲେ, 5:30 ବଜିଥିଲା। ଆଉ 5:30 ଥୁ, ହଁ, 5:30 ହେଇଥିଲା, ଗାଧି ବୁଡ଼ିକିରି ପୂଜା କରୁଛନ୍। ଦାଦା ପୁରା ସକାଲୁ ଉଠିକିରି ଅନ୍ଧାରୁ ଗାଧି ଆଏସନ୍ ଆଉ ପୂଜା ପାଠ କରସନ୍। ତ ଇଟା ଥିଲା ଆଜିର୍ ଭିଡିଓ। ଆଉ ଆପଣମାନଙ୍କୁ ଘରକେ ଗଲେ ବତାମି ପୁରା ଡିଟେଲ୍ସରେ କାଣା ହେଲା କାଣା ନାଇଁ। ତ ରଖୁଛେଁ। ଆପଣମାନଙ୍କୁ ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଭିଡିଓକେ ଗୁଟେ ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ର ଆଇକନ୍କେ ବି ଦବାବେ, ଯେନ୍ ଦ୍ୱାରା ମୋର୍ ଲେଟେଷ୍ଟ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।